ହେଲୋ, ଜୁହାର, ଜୟ ମା ସମଲେଇ। ତ ଆପଣମାନେ କେନ୍ତା ଅଛନ୍? ନିଶ୍ଚୟ ବତାବେ। ଆମେ ବି ବହୁତ ବଢ଼ିଆରେ ଅଛୁଁ। ସକାଲର୍ ଟାଇମ୍ କହେଲେ 9:30 ହେଇଗଲାନ, ଆଉ ସକାଲୁ ସକାଲୁ ଉଠିକିରି ନାସ୍ତା ବନେଇକିରି ରେଡି କରିକିରି ବାବୁକେ ସ୍କୁଲ ବଟେଇ ଦେଲିନ। ଆଉ ତାକେ ବଟେଇ ସାରଲା ପରେ ମୁଇଁ ଇନେ ଦେଖିପାରୁଥିବେ, ମୁଇଁ ଇନେ ଗୁଆଁର ସେମି ଆଉ ଆଲୁକେ କାଟିକିରି ଏଖେନ୍ ସିଝାବି। ଏଟାକେ ସିଝେଇ ସାରଲା ପରେ ମୁଇଁ ତାକେ ରାନ୍ଧବି। ମୁଇଁ କିନି ହେ ସକାଲୁ ସକାଲୁ ଉଠିକିରି ବାବୁକେ ରେଡି ରୁଡା କରିକିରି ସ୍କୁଲ ବଟେଇ ଦେସି, ଲେକିନ୍ ସେ ସ୍କୁଲ ଗଲା ପରେ ମୁଇଁ ରନ୍ଧା ବଢା କରିକିରି ନି ବି ସାରିଥିସି ଆଉ ପଲେଇ ଆଏସି ଆମର୍ ବାବୁ। ତ ଇଟା ପଲେଇ ଆସିଛେନ ସ୍କୁଲନୁ। ତ ବାବୁ ସ୍କୁଲନୁ ଆସଲା ପରେ ତାକେ ଖୁଏଇ ଖୁଆ ସାରିଦେଲି। ତାର୍ ପରେ ଇନେ ଯେନ୍ ସିଝେଇଥିଲି ଗୁଆଁର ସେମି ଆଉ ଆଲୁଟା, ତାକେ ଏଖେନ୍ ରାନ୍ଧିକେ ବସେଇଛେଁ। ଆଉ ମସଲା ଆଗରୁ ବାଟିକିରି ରଖିଥିଲି, ତ ଇଟା ମସଲା ପାକ୍ କରୁଛେଁ। ମସଲାଟା ହେଲା ପରେ ମୁଇଁ ଇନେ ଗୁଆଁର ସେମି ଆଉ ଆଲୁକେ ଦେଇଦେବି। ତ ଏଖେନକା ଯେନ୍ ଗୁଆଁର ସେମି ଆଉ ଆଲୁକେ ଚତରେଇଥିଲି, ସେଟାକେ ଲଗେଇଦେଲିନ। ଆଉ ଏଖେନ୍ ଖାପନିରେ ଖାପିଦେବି 2 ମିନିଟ୍ ଲାଗି। ଭଲ୍ କରି ଭାଜି ହେଲା ପରେ ମୁଇଁ ଇନେ ପାଏନ୍ ରିକି ଦଉଛେଁ। ଅଲମୋଷ୍ଟ ରେଡି ହେଇଗଲାନ ଇଟା। ଆଉ ମୁଇଁ ଏଖେନ୍ ଦେଇଦେବି ଧନିଆ ପତର। ଧନିଆ ପତର ଦେଇ ସାରଲା ପରେ ମୋର୍ ତୁନ୍ ହେଇଯିବା କମ୍ପ୍ଲିଟ। ଫାଇନାଲି ମୋର୍ ତୁନ୍ ହେଇଗଲାନ ରେଡି।